ଆଜି ମୁଇଁ କରିଥିଲି ସୋମବାର ଉପାସ, ଆଉ ଇଟା ଥିଲା ସକାଲର୍ ଟାଇମ୍। ମୋର୍ ବାଲ୍ ପୁରା ଗିଲା ହେଇଥିଲା ବେଲେ ମୁଇଁ ଟିକେ ଶୁଖଉଥିଲି। ଆଉ ଇଟା ଦେଖିପାରୁଥିବେ, ମୋର୍ ଦାଁତ୍ ବହୁତ୍ ପେନ୍ ହଉଛି, କାଁ ହେଲେ ବେଲେ ପାଟି ଦାଁତ୍ ବାହାରୁଛେ। ଆଉ ଗୁଟେ ଛୁଆର୍ ମା ହେଲି ନା, ଫେର୍ ବି ମୋର୍ ପାଟି ଦାଁତ୍ ବାହାରବାର୍ ନୁହେଁ ସରେ ତାଲି। କାର୍ କାର୍ ସାଙ୍ଗେ ଏନ୍ତା ହେଇଛେ କହେବେ କମେଣ୍ଟ ସେକ୍ସନରେ। ଆଉ ଇଟା ମନ୍ଦିର୍ ଯାଇଥିଲି ବେଲେ ଟିକେ ଭିଡ଼ିଓ କରିଦେଇଥିଲି, ଆଲତି ହଉଥିଲା ହେ ଟାଇମ୍ରେ। ଆଉ ଆମର୍ ଶଙ୍କର ଭଗବାନ ଜି କେତେ ସୁନ୍ଦର ଦିଶୁଛନ୍ ବେଲପତ୍ର ଫୁଲ୍ ଥି। ତାର୍ ପରେ ଇଟା ନିନି ସ୍କୁଲ ଗଲା, ଆଉ ଗଲା ବେଲେ "ଲଭ୍ you so much" ଇଟା ମାନେ କହିକରି କିସି ଗୁଟେ ଗୁଟେ ଦେଇକରି ଯାଏସି। ପୁରା 2 ମାସ୍ ବାଗିର୍ ହେଇଗଲାନ, ବର୍ଷା ଏନ୍ତା ହିସାବେ ହଉଛି ଯେ ନାଇଁ କହନ। ଆଉ ଇଟା ନାଇଁ କେ ତୁଲସୀ ଗଛେ କେନ୍ତା ଟାଇପ୍ର ଇଟା କିଡ଼ା ମାନେ ଲାଗିଯାଇଛନ୍, ହ୍ୱାଇଟ୍ ହ୍ୱାଇଟ୍ ଟା ଯେ ଛାଡ଼ବାର୍ ନାଁ ହିଁ ନାଇଁ ନେବାର୍। ତ ମୁଇଁ ଭାବୁଛେଁ କିଛି ସ୍ପ୍ରେ କରମି ଯେନ୍ଥିରେ କି ମରିଯିବେ। ତ ଆପଣମାନେ କିଛି ସଜେସନ୍ ଦେବେ, କେନ୍ଟା ସ୍ପ୍ରେ କଲେ ଗଛ୍ ନାଇଁ ମରେ। ଆର୍ ଦେଖିପାରୁଥିବେ, ମନି ପ୍ଲାଣ୍ଟ ପୁରା ବଢ଼ିଆ କରି ବଢ଼ିଗଲାନ। ପୁରା ମାସେ ଭିତରେ କେତେ ବଢ଼ିଗଲାନ। ଜଷ୍ଟ ମୁଇଁ ଗମଲା ଗୁଟେରେ ହିଁ ତାହାକେ ରଖିଛେଁ। ଆଉ ଏଇଟା ନେକ୍ସଟ ଡେ ମୁଇଁ ବନେଇଥିଲି ସିଙ୍ଗଡ଼ା, ଆଉ ଘରେ ଏକା ବନେଇଥିଲି। ଆମର୍ ଯେନ୍ ସମୋସା ସିଟ୍ ଆଏସି, ହେନ୍ତା ସମୋସା ସିଟ୍ ଘିନଲାଟା ଥି ବନେଇ ଦେଇଥିଲି, ଆଉ ବହୁତ ବଢ଼ିଆ କ୍ରିସ୍ପି ବନିଥିଲା, ପୁରା ଟେଷ୍ଟି ବି ଲାଗୁଥିଲା। ଗରମ ଗରମ ଖାଇଲେ ପୁରା ବଢ଼ିଆ ଲାଗୁଥିଲା। ଆଉ ମୁଇଁ ପିଆଜ ଆଉ ପନିର ସମୋସା ବନେଇଥିଲି। ଦେଖିପାରୁଥିବେ, ପୁରା ଲାଲ୍ ଲାଲ୍ ହେଇକି ପୁରା କ୍ରିସ୍ପି ବନିଛେ। ଆଉ ପୁରା ଘାଏକେ ଚଟ୍ କରିଦେଲେ ସମସ୍ତେ। ତାର୍ ପରେ ଏଇଟା ସନ୍ଧ୍ୟାରେ ନିନିକେ ନେଇଥିଲି ହେୟାର କଟିଂ କରି। ସେ ବହୁତ ଦିନ ହେଲାର ମତେ ମାଇରା କଟ୍ ହେୟାର କଟ୍ କରିଦିଅ, ମାଇରା ଯେନ୍ତା କାଟିଛେ। ସେ ଗୁଟେ କାର୍ଟୁନକେ କାଣା ଦେଖସି ମୋବାଇଲରେ ଯେ ତାର୍ ନାଁ ମାଇରା, ବେଲେ ହେନ୍ତା କଟିଂ କରିଦିଅ ହେୟାର କଟିଂ ବୋଲିକରି ବହୁତ ଟି ଜିଦ୍ କରୁଥିଲା ବେଲେ ତାହାକେ ନେଇଥିଲି ହେୟାର କଟିଂ। ଆଉ ଅଲଗା ଛୁଆମାନେ ଯେନ୍ତା କାନ୍ଦସନ୍ ବହୁତଟେ, ଆମର୍ ନିନି ବିଲକୁଲ ବି ନାଇଁ କାନ୍ଦଲା, ପୁରା ଖୁସି ଖୁସି ନ ବାଲ୍ କଟେଇ ହେଲା। ମତେ ତ ଡର ଲାଗୁଥିଲା ଭେଲି ଇଆଡ଼୍ ସିଆଡ଼୍ କରିଦେବା ବେଲେ କେନେ ବାଜି ବୁଜା ଯିବା କେଁ ବୋଲିକରି। ବାକି ବହୁତ ବଢ଼ିଆ ସେ ତାର୍ ହେୟାର କଟିଂ ହେଇଗଲା। ଆଉ ପୁରା କେତେ କ୍ୟୁଟ୍ ଲାଗୁଛି ହେୟାର କଟ୍ କରି ସାରିଲା ପରେ। ପୁରା ରାଉଣ୍ଡ ବାଗିର୍ କାଟି ଦେଇଛନ୍। ମୁଇଁ କହିଥିଲି ତାଙ୍କୁ, ପିଲାମାନଙ୍କର ବାଗି ନାଇଁ କଟାବ, ଟୁକେଲମାନଙ୍କର ବାଗି କଟାବ ବୋଲିକରି। ଆମର୍ ନିନି କଥା ଟିକେ ଏହାନି ଶୁନ। ଉପଲେନ୍। ଯେତେବେଲେ ଉଠସି କିନି, ତଲକେ ଆଇଲା ବେଲେ ଟିକେ ଚାଲସି କିନି, ହେଥିଲାଗି ଚକା ଥିସି। ରେ। କିଛିଟା ସାମାନ ଘିନବାର୍ ଥିଲା ବେଲେ ସନ୍ଧ୍ୟା ଟାଇମ୍ରେ ଆମେ ବାହାରି ପଡ଼ିଥିଲୁ ବୁଲି। ଆଉ ଦେଖିପାରୁଥିବେ, ରାସ୍ତାଘାଟ ପୁରା କେନ୍ତା ଛପଲ ଛପଲ କରୁଛେ ନ। ଆଉ ମତେ ଏନ୍ତାଟା ବିଲକୁଲ ବି ଭଲ୍ ନାଇଁ ଲାଗେ, ପୁରା ସିଗବିଗା ଲାଗିଯାଏସି। ଫିର୍ ବି କାଁ କରବ, ଟିକେ ବାହାରେ ଟିକେ ସବୁବେଲେ ଘରେ ଥିଲେ ଭଲ୍ ନାଇଁ ଲାଗେ, ଟିକେ ବୁଲାବୁଲି କଲେ ଟିକେ ଭଲ୍ ଲାଗ୍ସି। ଆଉ ପାଖେ ଥିଲା ପାର୍କ ବେଲେ ନିନି ବି ଟିକେ ବୁଲିକରି ପଲେଇ ଆସ୍ଲା। ଆଉ ଦେଖିପାରୁଥିବେ, ଔଷଧ ଯେ ନାଇଁ କହନା ଆମର୍ ଲାଣିର। ଆଉ ଇନେ ନାଇଁ କେ ଗୁଟେ ଦୁଇଟା ଥି ବହୁତ୍ ଟି ମଇଲା ହେଇଥିଲା, ଯେହେତୁ ପୁରା ଲୋକାଲ୍ ପାର୍କ ବେଲେ ସମସ୍ତେ ଆସୁଛନ୍ ସେ ଜାଗାକେ। ବେଲେ ନାଇଁ କେଁ ବହୁତ୍ ମଇଲା ହେଇଥିଲା। ବର୍ଷାର୍ ଲାଗି ପୁରା ଉଦା ଉଦା ହେଇଥିଲା ବେଲେ ବିଲକୁଲ ବି ନାଇଁ ବସେଁ ବଏଲା, ସ୍ଲାଇଡ୍ ବି ନାଇଁ କରେଁ ବଏଲା, ସିସ ବି କିଛି ବି ନାଇଁ କରେଁ ବଏଲା। ଆଉ ଦୁଲି ବି ଟିକେ ଝୁଲରେ ବଏଲି ଯେ ନାଇଁ କହେଲା। ତାର୍ ପରେ ଇଟା ଭିଡ଼ିଓ ଫଟୋ ଟିକେ କରିଦେଲେ ତାର୍ ବାପା। ବହୁତ୍ ବଡ଼୍ ପାର୍କ ଗୁଟେ ଥିଲା। ଆଉ ବର୍ଷାର୍ ଲାଗି ଭଲ୍ ନାଇଁ ଲାଗୁଥେ ବେଲେ ଆମେ ଜଲ୍ଦି ପଲେଇ ଆସ୍ଲୁ। ତାର୍ ପରେ ଇଟା ବାଟେ ଖାଏମି କହେଲେ ନିନି ଆର୍ ତାର୍ ବାପା। ମୁଇଁ ତ ବାହାରର୍ଟା ନାଇଁ ଖାଏବାର୍। ବାକି ନିନି ଆର୍ ତାର୍ ବାପା ଇଟା କାଣା କାଣା ନାନ୍ ଏ କି କାଣା ଏ ଯେ ପରଠା ଏ କାଣା, ହେଟା ଖାଏମି କହୁଥିଲେ ବେଲେ ଖ କହେଲି। ଆଉ ହେମାନେ ଦୁହି ଲୋକ ଖାଏଲେ। ଚିକେନ୍ ନାନ୍ କାଣା କାଣା ଖାଏଲେ। ମୁଇଁ ତ କିଛି ବି ନାଇଁ ଖାଇ, ମୁଇଁ ବାହାରେ ଚାହା ବି ନାଇଁ ପିଇବାର୍। ଆଉ ଉପାସଟେ କରବ ଆର୍ ଭଲ୍ସେ ମାନଲେ ଯାଇକିରି ଭଲ୍ ଲାଗ୍ସି, ନାଇଁ ହେଲେ ବିଲକୁଲ ବି ଭଲ୍ ନାଇଁ ଲାଗେ ଛିଆଟୁଆ ହଉଥିଲେ। ବେଲେ ମୁଇଁ ଯାହା ଘରେ ବନାସି ସେଇଟା ହିଁ ଖାଏସି, ବାହାରର୍ଟା କିଛି ବି ନାଇଁ ଖାଏ। ଆଉ ତାର୍ ପରେ ଆମେ ଘରକେ ଆସ୍ମୁ କେଁ ବୋଲିକିରି ଭାବୁଥିଲୁ ବେଲେ ପାର୍ସଲ୍ ନେମା କି ଖାଏମା ବୋଇଲେ, ତାପରେ ଖାଏଲେ ଦୁହି ଲୋକ ବେଲେ ମୁଇଁ ନିନିକେ ଟିକେ ଖୁଏଇ ଦଉଥିଲି। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର କରିଦେବେ ଆଉ ଚ୍ୟାନେଲ୍ରେ ନୂଆ ଥିବେ ବେଲେ ଫଲୋ କରିଦେବେ। ବାଏ।